ନମସ୍କାର, ଜୁହାର, ଆପଣମାନକେ ସ୍ୱାଗତ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। Good morning. ତ ଏବେ ଆମେ ସକାଲ ସକାଲ ଉଠି ସାରିଛୁଁ ଆରୁ ବାବୁ ବି ଉଠି ସାରିଛେ। ଦେଖ, ଏ ବାବୁ ଜୁବିନ। ତ ଟିକେ ଟିକେ ବାଦଲ ବି କରୁଛେ, ବର୍ଷା ହେବାର ଚାନ୍ସ ଅଛେ। ଆରୁ ମୁଇଁ ଏବେ ବାବୁକେ ଧରିକରି ଟିକେ ବୁଲାବୁଲି କରସି। ମୁହଁ ତକ୍ ବି ଏବେ ନାଇଁ ଧୋଇବାର, କେଁ କାଜେ କି ବାବୁ ଟିକେ ବୁଲାସି, ତାପରେ କାଠି କୁଟା କରବି ଆର୍ ଯିବି। ତ ଇନେ ଅଛନ୍ ଦେଖ ଆମର୍ ୱାଇଫାଇ, ସକାଲନୁ ଉଠ ଉଠ ବେଲା କରୁ ଉଠବାର୍ ନି ଜଲ୍ଦି। ଆମେ 1 ଘଣ୍ଟା ହେଇଗଲା ନା ଉଠନୁ ନା, ବାବୁ ସାଙ୍ଗେ ଆର୍ ଖେଲୁଛୁଁ। ବାକି ସେ ୱାଇଫାଇ କନେକ୍ଟ ହିଁ ନି ହେବାର୍, 8-9 ବାଜଲେ କନେକ୍ଟ ହେବା ବୋଲଥିନେ। ତ ଏବେ କନେକ୍ଟ ହେଇ ସାରଲେ ନା, ତାଙ୍କର୍ କାମ କୁମି କରବେ ସାର୍, ଆମେ ଆସମେ, ତାପରେ ଭାତ ଭୁତା ରାନ୍ଧମେ। ତ ଚାଲନ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଆମର୍ ୱାଇଫାଇ ଟିକେ ଚାର୍ଜ ହେବାର୍ ଲାଗି ଲେଟ୍ ଲାଗ୍ସି, ସକାଲ ସକାଲ ଟିକେ ଚାର୍ଜ ହେଇ ସାରଲା ପରେ ତାପରେ ଉଠ୍ସୁଁ। ଏ କି କେନ୍ତା ଘୁରଲୁଛନ୍ ଏନ୍ତି ବେଲା କର, ୱାଇଫାଇ କେନ୍ତା ଚାର୍ଜ ନି ହେବାର୍ ବେଲା କର। ବାବୁ ଜଲ୍ଦି ଚାର୍ଜ ହେସି ନେ ବାବୁ? ହେଁ? ଜୁବିନ? ବାପା, ଏନା ଦେଖିଦିଅ, ଦେଖିଦିଅ। ଜୁବିନର କଥା ଆର୍ କାଣା କହେବି, ଆପଣମାନେ ତ ଯେନ୍‌ମାନେ ଆଗରୁ ଭିଡ଼ିଓ ଦେଖି ସାରିଛନ୍, ଜାନୁଥିବେ। ତ ଚାଲନ୍, ଭିଡ଼ିଓ ନେ ଆପଣମାନେ କଣ୍ଟିନ୍ୟୁ ଦେଖୁଥାନ୍, ଦେଖୁଥାନ୍ ବାବୁ। ତ ଏବେ କହୁଥିଲି, ଏବେ ବର୍ଷା ହେଇଗଲା ଷ୍ଟାର୍ଟ। ଦେଖ, ଝିପିର୍ ଝିପିର୍ ଧରଲା। ଫେର୍ 2 ଦିନ ଛାଡ଼ିଥିଲା, ଆଗେ 2 ଦିନ ବହୁତ ବର୍ଷା ହେଲା, ଡେଲି ଲଗାତାର, ଆର୍ ଏଜ୍ ଫେର୍ ଷ୍ଟାର୍ଟ ହେଇଛେ ସକାଲନୁ। ତ ସକାଲ ସକାଲ ବର୍ଷା ହେଇଗଲେ ମକେ ଟିକେ କାମ କରି ଯିବା ଲାଗି ଅସୁବିଧା ହେସି, କେଁ କାଜେ କି ଇନୁ ଯିବି ଭିଜି ଭିଜି, ଫେର୍ ହେନ କାମ କରବି ଭିଜି ଭିଜି। ଯଦି ଭିତରେ କାମ ଥିବା ତ ଛତା ଧରିକରି ଗଲେ ଠିକ୍ ହେସି ନା, ବାକି ଛତା ଧରିକରି ଗଲେ ବି ବାଟେ ନା ଭିଜି ଯିବାର ପଡ଼୍ସି, ତ ହେଥିର୍ ଲାଗି ଯିବାର୍ ଲାଗି ଇଚ୍ଛା ନାଇଁ ହୁଏ। ବାକି କେଁ କରବ, ନାଇଁ ଗଲେ ପଇସା ନାଇଁ ମିଲେ ନା। ତ ଦେଖୁଁ, ଆଜି ଗଲା ଟାଇମ୍ ନେ 7:30 ଆଡ଼କେ ଯଦି ପାଏନ୍ ଯଦି ଛାଡ଼ବା ବେଲେ ଚେଷ୍ଟା କରବି କାମ କରି ଯିବାର୍ ଲାଗି। ତ ଇନେ ଗୁଟେ ଯେନ୍ ଆପଣମାନେ ଦେଖୁଛନ୍ ମିଟର, ଆଜି ରାତି ପୁରା ଉଡ଼ିଗଲା। ଯେନ୍ ଆମର୍ ଇ ୱେର୍ ଆଏସି କନେକ୍ସନ୍, ସେନର୍ ୱେର୍ not କସିଆର୍ ନି ହୁଏ ନା। ତ ସେଟାକେ ମୁଇଁ 2 ଦିନ ହେଲା ନା ଟିକେ କଡ଼ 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 କରୁଥିଲା। ତ ହେତେ ଧ୍ୟାନ ନି ଦଉଥିଲି କି ବୋର୍ଡ଼ କେନ୍ ଲାଗି ଖରାପ ଥିବା କି ଟିକେ ପାର୍କିଂ ହଉଥିବା ବୋଲି ଭାବଲି। ଯେତ୍କି ବେଲେ ମୋବାଇଲ ଚାର୍ଜ କରିଦେସି, ବଲ୍ବ ଜଲାସି, ହେତ୍କି ବେଲେ ଫେର୍ ମିଟରଟା ଆବାଜ ଦିଏ 2 ଦିନ। ତାପରେ କାଲି କେଁ କଲେ କି ଟୁଲୁ ପାଇପ୍ ମଟର ଚଲେଇଦେଲେ, ଜୋରସେ ଭୋଲ୍ଟେଜ୍ ଜାଦା ହେଇଯାଇଥିବା, ମାନେ ତାକେ ପ୍ରେସର୍ ହେଇଯାଇଥିବା ତ ପୁଡ଼ି ଯାଇଥିବା। କାଲି ଆସିଲି, ଦେଖିଲି ସନ୍ଧ୍ୟାରେ, ଦେଖିଲି ଯେ ପୁରା ପୁଡ଼ି ଯାଇଛେ। ଘିଚି ଦେଲି ସେ ୱେର୍‌କେ ଯେନ୍ ତଲେ ଓହ୍ଲେଇଛେ, ଆପଣମାନେ ଦେଖୁଛନ୍। ତାପରେ କନେକ୍ସନ୍ କରବି ଲଗାବି ବେଲେ ଦେଖିଲି ଯେ ଆରୁ ତାର୍ ସିଷ୍ଟମ୍ ଏକା ପୁରା ଜଲି ଯାଇଛେ। ଆର୍ ଟିକେ ଅଧେ ଜଲ୍ଦି କରି ବ୍ୟବସ୍ଥା କନୁ। ଆର୍ ଯେନ୍ ଲାଇନ୍ ମ୍ୟାନ୍ ଗୁଟେ ଅଛେ ଆମର ବନାବାର୍ ଲାଗି, ତାକେ ଫୋନ୍ କନୁ, ତାର୍ ନମ୍ବର ଏକା ନି ଲାଗଲା, ସୁଇଚ୍ ଅଫ୍, ସୁଇଚ୍ ଅଫ୍। ତ ଦେଖୁଁ, ଆଜି ହେବା ବେଲେ ତାକେ ଡାକମୁ ଆର୍ ତାର୍ ସୁବିଧା କରମୁ। ଲାଇଟ୍ ନି ହେଲେ ତ ମୋବାଇଲ ଚାର୍ଜ ନି ହେ, କିଛି କରି ନି ହେ। ତ ଆପଣମାନେ ଦେଖିପାରୁଥିବେ, ଏବେ ବାବୁ ଦେଲା ନା ଶୋଇ, ମୋର୍ କୁଲେ ନେ ଶୋଇ ଦେଇଛେ। ତ ତାକେ ନେସି ଶୁଏ ଶୁଆ ଦେବି ଖଟେ ନେ ଆରୁ ଯିବି। ବ୍ରସ୍ ବ୍ରସ୍ କରବି, କାଠି କୁଟା କରବି ଆର୍ ଗାଧା ଗୁଧି କରବି ଆର୍। ତ ଏବେ ଆପଣମାନେ ଦେଖିପାରୁଥିବେ, ଆମର ଓଙ୍କାର ସିଂ ବାନ୍ଧୁଛନ୍ ଚିଆଲି। ବାନ୍ଧି ଜାନସ କି ନି ହୋ? ଶିଖୁଛ? ଏ ହୋ, ଅକ୍ଷୟ କୁମାର ଏକ ନମ୍ବର ବାନ୍ଧୁଛ ବୋଲଛେ, ଦେଖେଇ ଦଉଛେଁ। ଦେଖ ବି। ବାଃ। ଏକ ନମ୍ବର ବାନ୍ଧୁଛ ବୋଲଛେ, ଏନ୍ତି କରୁଛେ। ଭଲସେ ବାନ୍ଧ, ବାହାରଟା ହେ, ରୋଡ ଉପରେ କାମ କରବାଟା। ଦେଖ କେତେ ତଲକେ। ତ ବାନ୍ଧା ବୁନ୍ଧି କରସୁଁ ଆର୍ ଏବେ ପ୍ଲସ୍ତର କରମୁ। କାଣା ଭାଞ୍ଜି, କେନ୍ଟା ଆନି ଆସିଛ ଗୋ? ଇଟା ଆନି ଆସିଛେ ଗୋ। ଇଟା ଆନି ଆସିଛ। ଇଟା ଟାଇଟ୍ କରସି ହୋ। ବଲେ ତୁଲା ଯିବା। ଉପର ଉଠୁଛେ ହୋ। ଉଠୁଛେ ଉପରକେ? ହଁ, ଇ ବାଟୁ ମାରି ଆସ। ଖୋଲ। ନାଇଁ, ଆଗୋ, ଅଲଗା କେନ୍ଟା ହେଇଥିବା। ଜୟ ଶ୍ରୀ ରାମ, ଚରଖା ମାର। ପୁଲିସ ଗାଡ଼ି ଯାଉଛେ ଏଟା। ବନି ସାରଲା ନା, ଏବେ ମସଲା ପେନ୍ ନାଇଁ ଦେବାର୍ ତାଲି। ଡ୍ରମ୍କେ ଧରି ଆନ, ତଲେ ଅଛେ ଯେ। ଯା ଡ୍ରମ୍ ଭେଟି ଆନ। ତ ଗାଇଜ, ଆପଣମାନେ ଦେଖିପାରୁଥିବେ, ଦେଖ ପ୍ଲସ୍ତର କଲାଟା କେନ୍ତା ପୁରା ଉଧରି ଯାଇଛେ, ଅନ୍ଧାର ଦିଶୁଛେ ହୋ ଟିକେ। ଇଆଡୁ ଦେଖସି, ପେନ୍ କେତେ ମାରୁଛେ ଖରିଆର ନେ ଦେଖ। ଯେତେ ପେନ୍ ମାରୁଛେ ଯେ ଧୁର୍ କୁଟା ଏ ନା ହୋ। ଗଲା ଇଟା ଉଧରି ହୋ ମାମୁ, ତମରଟା। ଇଆଡ଼େ ଯାଇଛେ ଇଟା ଆମରଟା ଉଧରି। ତ ଏବେ ହେଇଯାଇଛେ ଖାଇ ଛୁଟି, ଆରୁ ଯାଏସି ଭାତ ନି ଆନି ରେ ମୁଇଁ। ହୋଟେଲକେ ଯିବି ବୋଲଛେ। ଛତା ଧରି କରି ଯିବି ହୋଟେଲ ଆର୍ କେଁ। ପେନ୍ ଏତ୍କି ମାରୁଛେ ଯେ ତ ମହା ମୁସ୍କିଲ ହେ ହୋ। ଦେଖ। ଦୌଡ଼ାସି। ଚାଲ, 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 ଚାଲ।